ହ୍ୟାଲୋ ଫ୍ରେଣ୍ଡସ୍, ଇଟା ଦେଖ, ମୁଇଁ ମାଛ୍‌କେ ଭଲ୍ ଭାବେ ଧୁଇ ଦଉଛେଁ। ତାର୍ ମାନେ କାତି ଉତି ଲଟକିଥିସି, ହେଟାକେ ବି ମୁଇଁ ସଫା କରିଦଉଛେଁ ଭଲ୍ କରି। ଦେଖୁନ୍, ସଫା କରୁଛେଁ। ଇଟା ଦେଖୁନ୍, ଆମେ ମାଛ୍‌କେ ଭଲ୍ ଭାବେ ଧୁଇଦେଲି। ଆଉ ଇଥି ଦେଇଦେବି ହଲ୍ଦି। ହଲ୍ଦି ଯେତ୍କି ଲାଗ୍ବା ହେତ୍କି। ତାପରେ ମୁଇଁ ଦଉଛେଁ ଟିକେ କଲର୍ ଲାଗି କାଶ୍ମୀରୀ ଲାଲ୍ ମର୍ଚି। ଆପଣ ଚାହିଁଲେ ଏଟାକେ ନି ଦେଲେ ବି ଚଲବା। ଆଉ ଏଟାକେ ସାନି ଦେମା। ଭଲ୍ ଭାବରେ। ଆଉ ଏଟାକେ 2 ମିନିଟ୍ ଲାଗି ମ୍ୟାରିନେଟ୍ କରବାର୍ ଲାଗି ଛାଡ଼ି ଦଉଛେଁ, ଯେନ୍ଟାକି ଆମର ହଲ୍ଦି ଆଉ ଯେନ୍ କାଶ୍ମୀରୀ ଲାଲ୍ ମିର୍ଚି ଦିଆହେଇଛେ, ସେଟା ଭଲ୍ ଭାବରେ ମାନେ ମାଛ୍ ସାଙ୍ଗେ ମ୍ୟାରିନେଟ୍ ହେଇଯିବା, ହେଥିର୍ ଲାଗି ଖାପି ଦଉଛେଁ। ମାଛ୍ ମସଲା ବନାବାର୍ ଲାଗି ଇଟା ଟିକେ ବେସାର୍ ବନାମି ଯେ ମୁଇଁ ନେଇଛେଁ 2 ଚାମଚ ସୋର୍ଷୋ, ଆଉ ଏଟା ଲେସୁନ୍, ଜିରା, ଆଉ ଏଟା ନେଇଛେଁ ଅଦା। ତାରପରେ ଗ୍ରେଭି ଲାଗି ନେଇଛେଁ ମୁଇଁ ଦୁଇଟା ଟମାଟର, ଯେନ୍ଟାକି ମୋର୍ ପାଖେ ଗ୍ରାଇଣ୍ଡର ନାଇଁନ, ହେଥିର୍ ଲାଗି ମୁଇଁ ସିଲ୍‌ଥି ବାଟ୍ମି। ଆଉ ଏଟା ଆପଣଙ୍କୁ ନେକ୍ସଟ ପ୍ରୋସେସ୍ ମୁଇଁ ବତାମି। ଚାଲୁନ୍ ଦେଖମା ଆମେ ନେକ୍ସଟ ପ୍ରୋସେସ୍‌କେ। ଇଟା ଦେଖ, ବାଟି କରି ଆନଲି। ଇଟା ହେଲା ବେସର, ଇଟା ହେଲା ଟମାଟର। ଇଟା ଦେଖୁନ୍, ମୁଇଁ ମାଛ୍‌କେ ଫ୍ରାଏ କରବି ଯେ ନେଇଛେ, ମାନେ ସୋର୍ଷୋ ତେଲ୍ ନାଇଁନ ବୋଲେ ଇଟା ରିଫାଇନ୍ ତେଲ୍ ନେଇଛେ। ଆଉ ସବୁବେଳେ ଧ୍ୟାନ ଦେବେ, ଯେତେବେଳେ ବି ମାଛ୍ ଫ୍ରାଏ କରବେ, ଆଁଚଟାକେ ଟିକେ ହାଇନୁ ଟିକେ କମ୍‌ରେ ରଖବେ। ତାପରେ କାଏଁଯେ କି ଆମର୍ ତେଲଟା ଭଲ୍ କରି ଗରମ ହେଲେ ଆମର୍ ମାଛଟା ଭଲ୍ କରି ଫ୍ରାଏ ହେବା। ଇଟା ଦେଖ, ମୋର୍ ତେଲଟା ପୁରାପୁରି ଗରମ ହେଇଗଲାନ। ଇଟା ମୁଇଁ ମାଛଟା ଦେଇ ଦଉଛେ। ଏତିକି ବେଲେ ବି ମିଡ଼ିୟମ୍‌ରୁ ଟିକେ କମ୍ ଆଁଚଟା ରଖବେ, ଯେନ୍ଟାକି ଆମର୍ ମାଛଟା ଭଲ୍ କରି ଡିପ୍ ଫ୍ରାଏ ହେଇଯିବା। ଇଟା ଦେଖ, ଆମର୍ ତଲ୍ ଭାଗଟା ଟିକେ ହେଇଗଲାନ। ତ ଉଠେଇ ଦଉଛେଁ, ସବୁ ମାଛ୍ ଉଠେଇ ଦଉଛେଁ। ଇଟା ଦେଖ, ପୁରା ଡିପ୍ ଫ୍ରାଏ ହେଇଗଲା। ଏଇଟା ମୁଇଁ ରଖି ଦଉଛି। ପୁରା ବଢ଼ିଆ ସେ ଏଇଟା ଆମର ମାଛଟା ପୁରା ଫ୍ରାଏ ହେଇଗଲା। ଇଟା ଦେଖ, ଆମର୍ ମାଛଟା ପୁରା ବଢ଼ିଆ ସେ ଫ୍ରାଏ ହେଇଯାଇଛେ, ଯେନ୍ଟା କି ଇଟା ଆମେ ମାନେ କରି ଦେଇକରି ବି ଖାଇପାରମା, ପିସ୍ କରି ବନେଇକରି, ଆଉ ହେନ୍ତା ବି ଶୁଖା ବି ଖାଇଲେ ବି ଇଟା ଭଲ୍ ଲାଗ୍ବା। ମୋର୍ କଢ଼େଇଟା ଗରମ ହେଇଗଲାନ, ମୁଇଁ ଦେଇ ଦଉଛେଁ ତେଲ୍। ତେଲ୍ ଦେଇ ଦଉଛେଁ। ତେଲ୍ଟା ଭଲ୍ କରି ଗରମ ହେଇଗଲେ ଏତ୍କି ମୁଇଁ ଦେମି ବେସାର୍। ଦେଖ, ମୋର୍ ତେଲ୍ ଗରମ ହେଇଗଲାନ, ମୁଇଁ ଏଥି ଦଉଛେଁ ତେଜ୍ ପତର୍। ଯେନ୍ ବନେଇଥିଲି ବେସାର୍କେ ଦେଇ ଦଉଛେଁ। ଦେଖ, ଏଇଟା ମୁଇଁ ବେସାର୍କେ ଦେଇଦେଲି। ବେସାର୍କେ ଭଲ୍ ଭାବେ ସିଝବାର୍ ଲାଗି ଦେମା, ତାର୍ କଞ୍ଚା ଅଂଶ ପଲାବାର୍ ତକ୍। ଏଟାକେ ମୁଇଁ ଢାଁକ୍ମି ଟିକେ ହାଇରୁ ମିଡ଼ିୟମ୍ ଆଞ୍ଚକେ। ଏଟା ଦେଖୁନ୍, ହାଇରୁ ମିଡ଼ିୟମ୍ ଆଞ୍ଚରେ ଅଛି। ଟିକେ ଦଉଛେଁ ଗରମ ମସଲା ପାଉଡର, ଆଉ ଦଉଛେଁ ଧନିଆ ପାଉଡର। ଧନିଆ ପାଉଡର। ତାପରେ ଦଉଛେଁ ମିଟ୍ ମସଲା। ତାପରେ କାଶ୍ମୀରୀ ଲାଲ ମିର୍ଚ ପାଉଡର, ଯେନ୍ଟାକି କଲର୍ ଲାଗି ଦିଆଯାଏସି। ଏଟା ରାଗ ବି ନାଇଁ କରେ। ଟିକେ ଆମର ଆଉ ମସଲା ଗୁଡ଼ା ଟିକେ ମିକ୍ସ ହେଲା ବାଦ ମୁଇଁ ନଉଛେଁ ହଳଦୀ ପାଉଡର। ଏଟା ଭଲ୍ ଭାବରେ ଘାଣ୍ଟମା, ଭଲ୍ ଭାବରେ ସିଝବାର୍ ଲାଗି ଦେମା। ଯେତେବେଲେ ତକ୍ ଆମର୍ ତେଲ୍ ଅଂଶ ନାଇଁ ବାହାରବାର୍, ସେତେବେଲେ ତକ୍ ଆମେ ଏଟାକେ ସିଝବାର୍ ଲାଗି ଦେମା। ଏଖେନ୍ ମୁଇଁ ଏଡ୍ କରୁଛେଁ ଆମର୍ ଟମାଟର। ଟମାଟର ଦେଲା ବାଦ ମୁଇଁ ଏଥି ଏଡ୍ କରୁଛେଁ ନମକ। ବେଶୀ ନାଇଁ ଦେବା, ଆପଣଙ୍କ ସ୍ୱାଦ ଅନୁସାରେ ଦେବେ, ଯେତ୍କି ଖାଇବାର୍ କଥା ନୁନ୍। ତାପରେ ଦେଖୁନ୍, ଆମର୍ ମସଲା ଗ୍ରେଭିଟା ବହୁତ ଭାବରେ ହେଇଗଲା। ତାପରେ ଏଟାକେ ମୁଇଁ ଖାପି ଦେମି 2 ମିନିଟ୍ ଲାଗି। ତାପରେ ଆମେ ମସଲାଟା ପ୍ରିପେୟାର ହେଇଯିବା। ଏଟା ଦେଖ, ମୋର୍ ଗ୍ରେଭିଟା ହେଇଗଲାନ। ମୁଇଁ ଏଥି ଏଡ୍ କରୁଛେ ପାଏନ୍, ଯେତ୍କି ଆପଣଙ୍କୁ ମାନେ ଗ୍ରେଭି ଦରକାର, ସେତ୍କି ଆପଣ ପାଣି ଏଡ୍ କରବେ। ପାଣି ଏଡ୍ କଲା ବାଦ ଦେଖୁନ୍, ମୋର୍ ମାଛ ଝୋଲଟା ଏନ୍ତା ଦିଶୁଛେ। ମୋର୍ ଗ୍ରେଭିଟା ଫୁଟିଗଲାନ। ତାପରେ ମୁଇଁ ଦଉଛେ ଏଇଟା ଆମଚୁର ପାଉଡର ଟିକେ, ହାଲକା ଜଷ୍ଟ ଟିକେ। ତାର୍ ମୁଇଁ ଦଉଛେ ମାଛ, ପକେଇ ଦଉଛେ ମାଛ। ମାଛ ପକେଇଦେଲି। 2 ମିନିଟ୍ ଫୁଟିଗଲା ବାଦ ଏଟାକେ ପୁଣି ଓହ୍ଲେଇ ଦେମି। ମୋର୍ ଫିସ୍ କରି ବଢ଼ିଆ ସେ ପୁରା ଫୁଟି ଯାଉଛେ। ମୋର୍ ପାଖେ ଧନିଆ ପତର୍ ନାଇଁ ନ, ହେଥିର୍ଲାଗି ମୁଇଁ କସ୍ତୁରୀ ମେଥି ଦଉଛେଁ ଟିକେ। ମିନିଟେ କେତେ ଫୁଟିଯିବା, ତାପରେ ମୁଇଁ ଦେଇଦେମି। ଇଟା ଦେଖ, ଅଲମୋଷ୍ଟ ହେଇଗଲାନ। ତାପରେ ମୁଇଁ ଏଟା ଗ୍ୟାସ୍ ବନ୍ଦ କରିଦଉଛେଁ। ଏଟା ଦେଖ, ଆମର୍ ଗ୍ରେଭି ବି ବହୁତ ବଢ଼ିଆ ହେଇଛେ ଆଉ ଆମର୍ ଫିସ୍ କରି ବି ବହୁତ ସୁନ୍ଦର ହେଇଛେ। ମୋର୍ ଭିଡ଼ିଓକେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବ।